ଜୟ ମା ସମଲେଇ, ଏପି ଟେକ୍ ଟିପ୍ସରେ ଆପଣମାନଙ୍କୁ ସ୍ୱାଗତ। ତ ଫ୍ରେଣ୍ଡସ୍, ଆପଣମାନେ ତ ଜାଣିଥିବେ, ଫୋନ୍ ଫୁଲ୍ ଚାର୍ଜ ହେଇ ସାରଲା ପରେ ଯଦି ଆପଣ ଫୋନ୍କେ ଚାର୍ଜିଂରେ ଲଗେଇ କରି ରଖୁଛନ୍ ବେଲେ ଫୋନ୍ର ବ୍ୟାଟେରୀ ବହୁତ ଜଲ୍ଦି ଖରାପ ହେଇଯାଏସି। କିନ୍ତୁ ମୁଇଁ ଆଜି ଇ ଭିଡ଼ିଓରେ ଏନ୍ତା ଗୁଟେ ସିକ୍ରେଟ୍ ସେଟିଂ ବିଷୟରେ ବତାମି, ଆପଣଙ୍କର ଫୋନ୍ 100% ଚାର୍ଜିଂ ହେଇ ସାରଲା ପରେ ନିଜେ ଡାକିକରି କହେବା କି ଫୁଲ୍ ଚାର୍ଜିଂ ହେଇଗଲାନ, ଫୋନ୍କେ ଚାର୍ଜିଂନୁ କାଢ଼ି ନିଅ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଘଣ୍ଟି ବଟନ୍କେ ଦବେଇ କରି ଅଲ୍ ନୋଟିଫିକେସନ୍ରେ ସେଟ୍ କରୁନ୍, କାଏଁଯେ କି ଯେତେବେଲେ ବି ମୁଇଁ ନୂଆ ଭିଡ଼ିଓ ଅପଲୋଡ଼ କରମି, ଆପଣ ପହେଲା ଦେଖିପାରବେ। ଇ ସେଟିଂକେ କରବାର୍ ଲାଗି ହେଲେ ଆପଣଙ୍କୁ ଗୁଟେ ଛୋଟିଆ ଆପ୍ଲିକେସନ୍ଟେ ଡାଉନଲୋଡ଼ କରବାକେ ପଡ଼ବା। ଆପ୍ଲିକେସନ୍ର ନାଁ ମୁଇଁ ଭିଡ଼ିଓର ଲାଷ୍ଟରେ ବତେଇଦେମି, ଆଉ ଆପଣ ଚାହିଁଲେ ପ୍ଲେ ଷ୍ଟୋରରେ ବି ସର୍ଚ୍ଚ କରିକରି ଡାଉନଲୋଡ଼ କରିପାରବେ, ନାହେଲେ ଭିଡ଼ିଓର ଡେସ୍କ୍ରିପସନ୍ରେ ଦିଆହେଇଥିବା, ସେନୁ ଡାଉନଲୋଡ଼ କରିପାରବେ। ଖାଲି ଆପ୍ଲିକେସନ୍ ଡାଉନଲୋଡ଼ କରିନେଲେ ଇ ଟ୍ରିକ୍ଟା କାମ୍ ନାଇଁ କରେ। ଆପ୍ଲିକେସନ୍ରେ ଛୋଟ ଛୋଟ ସେଟିଂ କରବାର୍କେ ପଡ଼ବା। ତ ମୁଇଁ କାଣା କାଣା ସେଟିଂ କରୁଛେଁ, ଭିଡ଼ିଓକେ ପୁରା ଭଲସେ ଲାଷ୍ଟ ତକ୍ ଦେଖୁନ୍। ଆପ୍ଲିକେସନ୍କେ ଇନଷ୍ଟଲ୍ କରି କରି ଓପନ୍ କରଲା ପରେ ଏନ୍ତା ଇଣ୍ଟରଫେସ୍ ଶୋ କରବା। ଇନ ଇଂଲିଶରେ ସିଲେକ୍ଟ କରି କରି ଟିକ୍ରେ କ୍ଲିକ୍ କରବେ। ଏବେ ଇନ ଏନ୍ତା ଇଣ୍ଟରଫେସ୍ ଶୋ କରବା, ସ୍କିପ୍ରେ କ୍ଲିକ୍ କରବେ। ସ୍କିପ୍ରେ କ୍ଲିକ୍ କଲା ପରେ ନେକ୍ସଟ୍ରେ କ୍ଲିକ୍ କରବେ। ଦେନ୍ ଏବେ ଓକେରେ କ୍ଲିକ୍ କରବେ। ଦେନ୍ ଆଉ ଥରେ ଓକେରେ କ୍ଲିକ୍ କରବେ। ଦେନ୍ ଯାହା ବି ପରମିସନ୍ ମାଗବା, ଏଲାଉ କରିନେବେ। ଭିଡ଼ିଓକେ ଭଲସେ ଦେଖୁନ୍, କାଣା କାଣା ସେଟିଂ କରୁଛେଁ। ଦେଖିପାରୁଥିବେ, ଟୋନ୍ର ଅପସନ୍ରେ ଡିଫଲ୍ଟରେ ସେଟ୍ ଥିବା। ତ ସେନ କ୍ଲିକ୍ କରି କରି ଆପଣ ଯଦି ଚାହୁଁଛନ୍ ବେଲେ ନିଜର ହିସାବେ କେନ୍ସି ବି ରିଙ୍ଗଟୋନ୍କେ ସେଟ୍ କରିପାରବେ। ତ ଯେତେବେଲେ ବି ଆପଣଙ୍କର ଫୋନ୍ ଫୁଲ୍ ଚାର୍ଜ ହେଇସାରବା, ସେତେବେଲେ ସେ ରିଙ୍ଗଟୋନ୍ ବାଜବା। ତ ଚାଲୁନ୍, ମୁଇଁ ଗୁଟେ ସେଟ୍ କରିଦେଉଛେଁ। ତାରପରେ ଭଲ୍ୟୁମ୍ର ଅପସନ୍ରେ କ୍ଲିକ୍ କରବେ ଆଉ 100% କରି କରି ଡନ୍ରେ କ୍ଲିକ୍ କରବେ। ଦେନ୍ ଏବେ ରିପିଟ୍ ଉପରେ କ୍ଲିକ୍ କରବେ, ଇନ ଥ୍ରୀ ଟାଇମ୍ସ ସିଲେକ୍ଟ କରିନେବେ। ଦେନ୍ ଏବେ ତଲକେ ସ୍କ୍ରୋଲ୍ ଡାଉନ୍ କରବେ। ସ୍କ୍ରୋଲ୍ ଡାଉନ୍ କରଲା ପରେ ନୋଟିଫାଏ ଲେଭେଲରେ କ୍ଲିକ୍ କରବେ। ଦେନ୍ ଇନ 99ରେ ସେଟ୍ କରି କରି ଡନ୍ରେ କ୍ଲିକ୍ କରବେ। ତାରପରେ ବ୍ୟାକ୍ କରିନେବେ। ଏବେ ଦେଖୁନ୍, ଯେନ୍ଟା ମୁଇଁ ଅନ୍ ଅଫ୍ କରୁଛେଁ, ଇଟା ଗ୍ରୀନ୍ କଲର୍ରେ ହେବା ଦରକାର। ତ ଯଦି ଇଟା ଅନ୍ ଅଛେ ବେଲେ ଆପଣଙ୍କର ଫୋନ୍ରେ ଇ ସେଟିଂଟା 100% ୱାର୍କ କରବା। ପ୍ଲେ ଷ୍ଟୋର୍କେ ଯାଇକରି ବ୍ୟାଟେରୀ 100% ଆଲାର୍ମ ସର୍ଚ୍ଚ କଲା ପରେ ଆପ୍ଲିକେସନ୍ ଆସିଯିବା, ଇନୁ ଇନଷ୍ଟଲ୍ କରିନେବେ। ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ଭିଡ଼ିଓକେ ସେୟାର କରୁନ୍, ଆଉ ଚ୍ୟାନେଲ୍କେ ନୂଆ ଆସିଥିଲେ ସବସ୍କ୍ରାଇବ୍ କରି କରି ଘଣ୍ଟି ବଟନ୍କେ ଦବାଇ କରି ଅଲ୍ ନୋଟିଫିକେସନ୍ରେ ସେଟ୍ କରୁନ୍। ଧନ୍ୟବାଦ।